ଜୟ ଜଗନ୍ନାଥ ପିଲାମାନେ, ମୁଇଁ ବଚ୍ଚନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ଇ ଏଜୁକେସନାଲ୍ ଚ୍ୟାନେଲ୍କେ। ତ ପିଲେ, ଆଜି ଆମେ ସେଟ୍ ଥିଓରିର ପାୱାର ସେଟ୍ କାଣା ଯେ ପଢ଼ମା, ଡିଟେଲ୍ ଡିସ୍କସନ୍ କର୍ମା। ପାୱାର ସେଟ୍ କାଣା, ଇକ୍ୱାଲ୍ ସେଟ୍ କାଣା, ୟୁନିଭର୍ସାଲ୍ ସେଟ୍ କାଣା, ଓକେ। ଯଦି ଆପଣମାନେ ପହଲା କରି ଆମର ଇ ଚ୍ୟାନେଲ୍କେ ଭିଜିଟ୍ କରୁଥିବେ, ତେବେ ନିଶ୍ଚିତ ରୂପେ ଭିଡ଼ିଓକେ ଲାଇକ୍ କରବେ, ସାଙ୍ଗମାନଙ୍କର ସହିତ ସେୟାର କରବେ, ଆଉ ଆମର ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ ମଧ୍ୟ କରବେ, ତଦ୍ୱାରା କି ଏନ୍ତା ଏଜୁକେସନାଲ୍ ଭିଡ଼ିଓ ଗୁଡ଼ାକ ଆପଣମାନେ ଗୁଟେ ପରେ ଗୁଟେ ଦେଖିପାରବେ, ପଢ଼ିପାରବେ, ଓକେ। ତ ପିଲେ, ଆମେ ଆଜି ପଢ଼ମା ପାୱାର ସେଟ୍ କାଣା ଯେ। ଚାଲୁନ୍ ଷ୍ଟାର୍ଟ କର୍ମା। ତ ପିଲେ, ପାୱାର ସେଟ୍ ବେଲେ କାଣା ରେ ପିଲେ? ପାୱାର ସେଟ୍ ବେଲେ କାଣା? ଦ ପାୱାର ସେଟ୍, ଆମେ ପାୱାର ସେଟ୍କେ P of A ଲେଖସୁଁ। କାଣା ଲେଖସୁଁ? ପାୱାର ସେଟ୍କେ P of A ବୋଲି ଲେଖସୁଁ, ଓକେ। A ବୋଲି ଲେଖସୁଁ, okay. The power set P of A is the set of all subsets of A, including phi and itself. ଦେଖ, କାଁ ବଏଲା? ପାୱାର ସେଟ୍ ଏନ୍ତା ଗୁଟେ ସେଟ୍ ହେବା, ଯେନ୍ଟା କି ସେ ସେଟ୍ର ଏଲିମେଣ୍ଟ ମାନକୁ ନେଇକିରି ଆମେ ଡିଫରେଣ୍ଟ ସବସେଟ୍ ମାନେ ତିଆରି କରିଥିବା, ସେ ସବସେଟ୍ ମାନକୁ ନେଇକିରି ଗୁଟେ ସେଟ୍ ତିଆରି କର୍ମା, ସେଟା ହଉଛେ କାଣା? Power set. ବୁଝିହେଲା କି ନାଇଁ? ଯେ ଆମକୁ ଗୁଟେ ସେଟ୍ ଗିଭେନ୍ ଥିବା, ତାର ଏଲିମେଣ୍ଟସ୍ ମାନକୁ ନେଇକିରି ଆମେ କେତେଟା ସବସେଟ୍ ବନେଇ ପାରମା, ସେ ସବସେଟ୍ ମାନେ ବନେଇଦେମା, ଆର୍ ସେ ସବୁ ସବସେଟ୍କେ ନେଇକିରି ଗୁଟେ ସେଟ୍ ଲେଖବାରଟା ହଉଛେ କାଣା? Power set. ତ ସବସେଟ୍ ମାନେ ଏଲିମେଣ୍ଟ ଆକାରେ ୟୁଜ୍ ହେବେ କେନେ? ଗୁଟେ ପାୱାର ସେଟ୍ ଭିତରେ। କେନେ? ଗୁଟେ ପାୱାର ସେଟ୍ ଭିତରେ। ଦେଖ ପିଲେ, ଆଉ ଗୁଟେ କାଣା କହିଥିଲି ମୁଇଁ ତମକୁ ଯେ ଆମେ ଯେତେବେଳେ ଫାଇ ସେଟ୍ ବି ଲେଖମା, ଫାଇ ସେଟ୍ ବି ଜାନିଛୁ ଯେ ସବସେଟ୍ ହେସି ଏନି ସେଟ୍ର, ଯେକୌଣସି ସେଟ୍ର ଫାଇଟା ବି ଗୁଟେ ସବସେଟ୍ ହେଇପାରବା। ତ ସବୁ ସବସେଟ୍କେ ନେଇକିରି, ଫାଇକେ ବି ଇନକ୍ଲୁଡ୍ କରିକିରି ଆମେ ଗୁଟେ ନୂଆ ସେଟ୍ ବନାମା, ସେ ସବୁ ସବସେଟ୍କେ ନେଇକିରି ସେ ଟୋଟାଲ୍ ସେଟ୍କେ କହେମା ପାୱାର ସେଟ୍। କାଁ ବୋଲି କହେମା? ପାୱାର ସେଟ୍ ବୋଲି କହେମା। ଗୁଟେ ଏକ୍ଜାମ୍ପଲ୍ଟେ ବୁଝମା। ଦେଖ, ଗୁଟେ ଏକ୍ଜାମ୍ପଲ୍ଟେ ଦେଇଛେ ପିଲେ, A set equal to 1, 2 element. କାଁ କାଁ ଏଲିମେଣ୍ଟ? 1 ଆଉ 2 ଏଲିମେଣ୍ଟ, ଯୁଡ଼େ ଏଲିମେଣ୍ଟ ଦେଇଛେ। ଓକେ, ଆମେ ଜାନିଛୁ ନମ୍ବର ଅଫ୍ ଏଲିମେଣ୍ଟ ହେଲା କେତେ? N equal to 2। ତ ନମ୍ବର ଅଫ୍ ସବସେଟ୍ କେତେ ହେବା? ଫର୍ମୁଲା କାଣା ନମ୍ବର ଅଫ୍ ସବସେଟ୍ର? 2 ଟୁ the power n। ତ କେତେ ହେବା? 2 ଟୁ the power 2 କେତେ ହେବା ରେ ପିଲେ? 2 to the power 2, that is 4। ଆମେ ଜାନିଛୁ ନମ୍ବର ଅଫ୍ ସବସେଟ୍ ଚାରଟା ହେଇପାରବା। କାଣା କାଣା ସେଟା? ଦେଖ, 1 ଗୁଟେ ସବସେଟ୍, 2 ଗୁଟେ ସବସେଟ୍, 1, 2 ଗୁଟେ ସବସେଟ୍, ଆଉ ଗୁଟେ ଫାଇ ଗୁଟେ ସବସେଟ୍। ତ ଚାରଟା ସବସେଟ୍ ହେଇଗଲା। ଗୁଟେ ସେଟ୍ର ଯୁଡ଼େ ଏଲିମେଣ୍ଟ ହେଲେ ଚାରଟା ସବସେଟ୍ ହେଲା। ତ ଚାରି ସବସେଟ୍କେ ଆମେ କମା ଦେଇ ଦେଇ ଏଲିମେଣ୍ଟ ଆକାରେ ଗୁଟେ କୁଟିଳ ବନ୍ଧନୀ ଭିତରେ ଲେଖମା। ତ ଯେନ୍ ଟୋଟାଲ୍ ସେଟ୍ ବନଲା, ଇ ଟୋଟାଲ୍ ସେଟ୍ଟା ଯେନ୍ ବନଲା, ଇ ସେଟ୍କେ ଆମେ କାଁ ବୋଲି କହେମା? ଇ ସେଟ୍କେ କହେମା ପାୱାର ସେଟ୍। କାଁ ବୋଲି କହେମା? ପାୱାର ସେଟ୍ ବୋଲି କହେମା। ବୁଝିହେଲା? ପାୱାର ସେଟ୍ କାଣା? Power set is the set including every subset as an element. Okay, power ସେଟ୍ଟା ଗୁଟେ ସେଟ୍ ଆଏ, ଯେନ୍ଥିରେ କି ତାର ସବସେଟ୍ ମାନେ ଗୁଟେ ଗୁଟେ ଏଲିମେଣ୍ଟ ଆକାରେ ୟୁଜ୍ ହେବେ। ବୁଝିହେଲା? ବୁଝିହେଲା କି ନାଇଁ? ଓକେ, ତ ଆମେ କାଣା ଜାନଲା ଇନୁ ଯେ the number of elements of a power set ବେଲେ କାଣା ହେବା ପିଲେ? The number of elements of a power set ବେଲେ କାଣା? ତାର ତ ନମ୍ବର ଅଫ୍ ସବସେଟ୍କେ ବତାବା। କାହାକେ ବତାବା? ନମ୍ବର ଅଫ୍ ସବସେଟ୍କେ ବତାବା। ବୁଝିହେଲା? ତାପରେ ଦେଖ, ତଲେ ଲେଖିଦେଲା, subsets are the elements of power set. କାଣା? ସବସେଟ୍ ମାନେ ହଉଛନ୍ ଏଲିମେଣ୍ଟସ୍ କାର? ପାୱାର ସେଟ୍ର ଏଲିମେଣ୍ଟ ମାନେ କିଏ ହେବେ? ପାୱାର ସେଟ୍ର ଏଲିମେଣ୍ଟ ମାନେ ସବସେଟ୍ ମାନେ ହେବେ। ପାୱାର ସେଟ୍ର ଏଲିମେଣ୍ଟ ମାନେ କିଏ ହେବେ? ସବସେଟ୍ ମାନେ ହେବେ। ତାପରେ ଦେଖ, ଇନେ ତଲେ ଲେଖଲା, ଦେଖ, ସେଟ୍ 1ଟା କାଣା ହେବା? Is an element of power set ହେବା। ସେଟ୍ ଫାଇଟା ବି is an element of power set ହେବା। ଓକେ, ତ ଇ ସେଟ୍ ମାନେ, ଆମର ସବସେଟ୍ ମାନେ କାଣା? ପାୱାର ସେଟ୍ର ଗୁଟେ ଗୁଟେ ଏଲିମେଣ୍ଟ ବୋଲି ଆମେ କହେମା। ଯଦି ପିଲେ ମୁଇଁ ଏନ୍ତା ଲେଖ୍ମି ଯେ 1 ସବସେଟ୍ ଉପରେ ଫେନ୍ ଗୁଟେ କୁଟିଳ ବନ୍ଧନୀ ଦେମି, 1 ସବସେଟ୍ ତ ଲେଖିଛେଁ, ଫେନ୍ ଗୁଟେ କୁଟିଳ ବନ୍ଧନୀ ଦେମି, ଓକେ, ତ ସେଟା କାଣା ହେଇଯିବା ପାୱାର ସେଟ୍ର? ସେଟା ହେଇଯିବା ସବସେଟ୍ ଚିହ୍ନା ଲାଗ୍ବା। କାଣା ଲାଗ୍ବା? ସବସେଟ୍ ଚିହ୍ନା ଲାଗ୍ବା ପାୱାର ସେଟ୍ର। କ୍ଲିୟର? ତ ଜାନଲା ଯେ ପାୱାର ସେଟ୍ ଗୁଟେ ସେଟ୍ ଆଏ, ଯେନ୍ଥିରେ କି ସବସେଟ୍ ମାନେ ଗୁଟେ ଗୁଟେ ଏଲିମେଣ୍ଟ ଆଏ। ସବସେଟ୍ ମାନେ ଗୁଟେ ଗୁଟେ ଏଲିମେଣ୍ଟ ଆଏ। ତ ଦେଖ ପିଲେ, ଛୁଟିଆ ଜିନିଷଟେ ଆମେ ଇନୁ ପାଇଲା। କାଣା ବୁଝଲା ଆମେ? ଦେଖ ଯେ ପାୱାର ସେଟ୍ର ନମ୍ବର ଅଫ୍ ଏଲିମେଣ୍ଟ କାର ସହିତ ସମାନ ହେବା? ନମ୍ବର ଅଫ୍ ସବସେଟ୍ ସହିତ ସମାନ ହେବା, ଯେନ୍ଟା କି 2 to the power n। Number of subset ବେଲେ ଯାହା, okay, number of elements in a power set ବେଲେ ବି ତାହା, that is 2 to the power n। Clear? ଆର୍ ସବୁ ସବସେଟ୍ ମାନେ ଗୁଟେ ଗୁଟେ କାଣା ହେବେ? ଏଲିମେଣ୍ଟସ୍ ହେବେ। କେନ୍ଥରଟା? ପାୱାର ସେଟ୍ର। ତାହାକୁ ଆମେ ଏଲିମେଣ୍ଟ ଚିହ୍ନା ଦେଇକି ଲେଖିପାରମା। ଓକେ, 1 ସବସେଟ୍ ହେଲା, ଫାଇ ସବସେଟ୍ ହେଲା, ଏଟା ସବୁ ଗୁଟେ ଗୁଟେ ଏଲିମେଣ୍ଟ ହେବେ କାର? ପାୱାର ସେଟ୍ର। କାର? ପାୱାର ସେଟ୍ର। ବୁଝିହେଲା କି ନାଇଁ? ଆଉ ସେ ସବସେଟ୍ ମାନଙ୍କୁ ନେଇକିରି ଫେନ୍ ଗୁଟେ ସେଟ୍ ବନାଲେ, ସେ ସବସେଟ୍ ମାନଙ୍କୁ ନେଇକିରି ଫେନ୍ ଗୁଟେ ସେଟ୍ ବନାଲେ, ସେ ସେଟ୍ ପାୱାର ସେଟ୍ କାଣା ହେବା? ସବସେଟ୍ ହେବା। କାଁ ହେବା? ସବସେଟ୍ ଚିହ୍ନା ଲାଗ୍ବା। କ୍ଲିୟର? ନେକ୍ସଟ ଦେଖ ପିଲେ, ଗୁଟେ ଛୋଟିଆ MCQ ଟାଇପ୍ର କ୍ୱେଶ୍ଚିନ୍, ଟ୍ରିକି କ୍ୱେଶ୍ଚିନ୍ ମାନେ ଟିକେ ଡିସ୍କସ୍ କର୍ମା। ଗୁଟେ ସେଟ୍ ଦେଇଛେ A equal to 1, 2, 3। କେତେ ଦେଇଛେ ଗୁଟେ ସେଟ୍ଟେ ପିଲେ? A equal to 1, 2, 3 ଦେଇଛେ। ତ ଆମେ ଜାଣିଛୁଁ ଏଟା ହେଲା ସେଟ୍, 1, 2, 3 ହେଲେ ଏଲିମେଣ୍ଟସ୍ ମାନେ। କାଣା ମାନେ? ଏଲିମେଣ୍ଟସ୍ ମାନେ। ତ ବର୍ତ୍ତମାନ ଆମକୁ ଏନେ ସର୍ଟ କ୍ୱେଶ୍ଚିନ୍ ମାନେ ପଚରିଛେ। 1 କାଣା ହେବା ରେ ପିଲେ? 1 is an element of A ହେବା। 1ଟା ଗୁଟେ କାଣା ହେ? ଏଲିମେଣ୍ଟ ହେ, ଏଲିମେଣ୍ଟ ଚିହ୍ନା ଦେଲା ହେଥିର୍ ଲାଗି ସେଟ୍ Aର। ତାପରେ 4ଟା କାଣା? 4 ନାଇଁ ନ A ସେଟ୍‌ରେ, ତ 4 ଡଜ୍ not element ସେ, 4 ଏଲିମେଣ୍ଟ ଚିହ୍ନା ନୁହେଁ ସେ, ଏଲିମେଣ୍ଟ ନୁହେଁ ସେ 4ର, A ସେଟ୍‌ର। ତାପରେ 5ଟା କାଣା ହେବା? 5 ନାଇଁ ନ, 5 is not an element A set। A ସେଟ୍‌ର 5 ଗୁଟେ ଏଲିମେଣ୍ଟ ନୁହେଁ ସେ। ଆମେ ଜାଣିଛୁ 5ଟା ସବୁବେଲେ ସବସେଟ୍ ହେସି ଗୁଟେ ସେଟ୍‌ର, 5 ଏଲିମେଣ୍ଟ ନାଇଁ ହୁଏ। ଓକେ, 1, 2, 3 ତିନି ଜଣ ଏଲିମେଣ୍ଟ ହେଲେ A ସେଟ୍‌ର। ଓକେ, ଯେନ୍ଟା ଏଲିମେଣ୍ଟ ନୁହେଁ ସେଟା ଆମେ ଡଜ୍ not element ଚିହ୍ନା ଲଗାମା। ତାରପରେ ଯଦି ଆମେ ସବସେଟ୍ ଚିହ୍ନା ଲଗାବାର୍ ଲାଗି ଚାହେମା, ତ କେନ୍ତା ଲେଖମା? ହେ 1 ଏଲିମେଣ୍ଟକେ ଆନିକିରି ଗୁଟେ ସେଟ୍ ଆକାରେ ଲେଖା। ଦେଖ, କୁଟିଳ ବନ୍ଧନୀ ଦେଇକି ଲେଖଲା। ଦେଖ, 1କେ କାଁ ବୋଲି ଲେଖଲା? 1 ଲେଖିକିରି କୁଟିଳ ବନ୍ଧନୀ ଫେନ୍ ଦେଲା। କୁଟିଳ ବନ୍ଧନୀ ଦେଲେ କାଣା ହେଲା? ଗୁଟେ ସେଟ୍ ବନେଇ ଦେଲା ଆମେ ତାହାକେ। ତ ଇ ସେଟ୍‌ଟା ହେ 1, 2, 3 ସେଟ୍ ଭିତରେ ଅଛେ କି ନାଇଁ? ତ ଯେହେତୁ ଇଟା କୁଟିଳ ବନ୍ଧନୀ 1ରେ ଦେଲା, ତ ଇ 1 କୁଟିଳ ବନ୍ଧନୀଟା କାଣା ହେବା? 1, 2, 3 ସେଟ୍‌ର ସବସେଟ୍ ହେବା। କାଣା ହେବା? ସବସେଟ୍ ଚିହ୍ନା ଇନେ ଲାଗ୍ବା। ବୁଝିହେଲା? ଯଦି କୁଟିଳ ବନ୍ଧନୀ 1ରେ ଦେଲା, ତ ଇନେ ସବସେଟ୍ ଚିହ୍ନା ଦେମା। ଆର୍ ଯଦି ଖାଲି 1 ଲେଖିଥିଲେ, ଏଲିମେଣ୍ଟ ଚିହ୍ନା ଦେଇଥିତା। ଯଦି ମୁଇଁ ଖାଲି 1 ବୋଲିଥିତି, ଏଲିମେଣ୍ଟସ୍ A set ଲେଖତି। କିନ୍ତୁ ଯଦି 1ରେ ଯଦି ଆମେ କୁଟିଳ ବନ୍ଧନୀ ଦେଇଦେମା, ତ ଗୁଟେ ସେଟ୍ ବନେଇଦେଲା ନା, ତ ସେ A ସେଟ୍‌ର କାଣା ହେବା? A ସେଟ୍‌ର ସବସେଟ୍ ହେବା। କାଣା ହେବା? ସବସେଟ୍ ଚିହ୍ନା ଲାଗ୍ବା, କାରଣ 1ଟା ମୁଇଁ ବର୍ତ୍ତମାନ ସେଟ୍ ବନେଇଦେଲି ତାହାକେ। ତ 1, 2 ସେଟ୍ କାଣା ହେବା? 1, 2 ସେଟ୍ ବି ସବସେଟ୍ ହେବା A ସେଟ୍‌ର। 1, 2 ସେଟ୍ 1, 2, 3 ଭିତରେ ଅଛେ। 5ଟା ଜାନିଛୁ, 5 ଯେ କାଣା ହେବା? ସବସେଟ୍ ହେସି A ସେଟ୍‌ର, ଇନେ ବି ସବସେଟ୍ ଚିହ୍ନା ଲାଗ୍ବା। ବୁଝିହେଲା? ଏଲିମେଣ୍ଟ ଚିହ୍ନା କେନେ ଲଗାବ ଆର୍ ସବସେଟ୍ ଚିହ୍ନା କେନେ ଲଗାବ? ଖାଲି ସେ ଏଲିମେଣ୍ଟକେ ଲେଖଲେ ଏଲିମେଣ୍ଟ ଚିହ୍ନା ଲଗାବ। ଆର୍ ଯଦି ଏଲିମେଣ୍ଟକେ ନେଇକରି ଫେନ୍ କୁଟିଳ ବନ୍ଧନୀ ଦେଲେ, ଗୁଟେ ସେଟ୍ ବନାଲେ, ସେନେ ସବସେଟ୍ ଚିହ୍ନା ଲଗାବ। ଆଇଦର ସବସେଟ୍ ହେବା ନାଇଁ ନାଇଁ ହୁଏ। ଓକେ, ତାପରେ ଦେଖ, ଠିକ୍ ସେନ୍ତା 1, 2, 3 କାଣା ହେବା? 1, 2, 3 ବି ସବସେଟ୍ ଚିହ୍ନା ଲାଗ୍ବା। ଆର୍ ଖାଲି 1 ଆମେ ପ୍ରପର ସବସେଟ୍ ଚିହ୍ନା ବି ଦେଇପାରମା, ପ୍ରପର ସବସେଟ୍ ଚିହ୍ନା ବି ଆମେ ଦେଇପାରମା। କାରଣ ଆମେ ଜାନିଛୁ ସବସେଟ୍ ଆଉ ପ୍ରପର ସବସେଟ୍ ଭିତରେ ଡିଫରେନ୍ସ କାଣା? ସବସେଟ୍ ବେଲେ ହେଲା ଯେ ସେ ତାର୍ ଏଲିମେଣ୍ଟଟା ସେ ସେଟ୍ ଭିତରେ ଥିବା, ନାହେଲେ ତାର୍ ସହିତ ସମାନ ଥିବା। ଓକେ, ସେଟାକେ ସବସେଟ୍ ଚିହ୍ନା ଲାଗ୍ସି। ଆର୍ ପ୍ରପର ସବସେଟ୍ ଯେ କାଣା, ଯେ ସେ ସେଟ୍‌ର ଏଲିମେଣ୍ଟଟା ସେ ଟୋଟାଲ ସେଟ୍‌ର ଏଲିମେଣ୍ଟ ସହିତ କାଣା ହେବା? ସମାନ ନାଇଁ ହୁଏ, କିନ୍ତୁ ତାର୍ ଭିତରେ ଥିବା, ସେଟା ହଉଛି ପ୍ରପର ସବସେଟ୍। ବୁଝିହେଲା? What is the power set of phi? ପିଲେ, ଫାଇର ପାୱାର ସେଟ୍ କାଣା ହେବା ଜାନିଛୁ? ପାୱାର ସେଟ୍, ଆମେ ଫାଇକେ ନେଇକିରି ପାୱାର ସେଟ୍ ବନାଲେ କାଣା ହେବା? ଆମେ ଜାନିଛୁ ଫାଇ ନିଜେ ଗୁଟେ ସବସେଟ୍ ଆଏ। ଫାଇ ନିଜେ ଗୁଟେ କାଣା ଆଏ? ସବସେଟ୍ ଆଏ। ତ ଫାଇ ସବସେଟ୍‌କେ ନେଇକିରି ଫେନ୍ ଗୁଟେ ସେଟ୍ ବନେଇଦେବାଟା ହଉଛି ପାୱାର ସେଟ୍। ସୋ କାଣା ହେଇଯିବା ଏଇଟା? ଫାଇର କୁଟିଳ ବନ୍ଧନୀ ଚିହ୍ନା ଲାଗ୍ବା। ସୋ ଆନ୍ସର ହେଇଯିବା ଅପସନ୍ ନମ୍ବର B। ବୁଝିହେଲା? ଫାଇଟା ନିଜେ ଗୁଟେ କାଣା ଆଏ? ଫାଇ ନିଜେ ଗୁଟେ ସବସେଟ୍ ଆଏ। ତ ଫାଇ ଲେଖିଦେଲା, ଫାଇକେ ଲେଖିକିରି ଆମେ ବର୍ତ୍ତମାନ ସେ ସବସେଟ୍‌କେ ନେଇକିରି ଯେନ୍ ସେଟ୍ ବନାସୁଁ, ତାହାକେ କାଁ ବୋଲସୁଁ? ସବସେଟ୍ ମାନକୁ ନେଇକିରି ଯେନ୍ ସେଟ୍ ବନା ହେସି, ତାହାକେ କୁହାହେସି ପାୱାର ସେଟ୍। କାଣା କୁହାହେସି? Power set. Show power set କାଣା ହେଇଗଲା? ଫାଇର ସେଟ୍ ଚିହ୍ନା ଲାଗିଗଲା। ସୋ ଆନ୍ସର ହେଇଯିବା ଅପସନ୍ ନମ୍ବର B। ବୁଝିହେଲା କି ନାଇଁ? ତାରପରେ ପିଲେ ପଢ଼ମା ଆମେ ଇକ୍ୱାଲ ସେଟ୍ସ କାଣା, ୟୁନିଭର୍ସାଲ ସେଟ୍ସ କାଣା। ଦେଖ, ପହଲାକୁ ଇକ୍ୱାଲ ସେଟ୍ କାଣା? ଇକ୍ୱାଲ ସେଟ୍, କେତେବେଲେ ଯୁଡ଼େ ସେଟ୍‌କେ ଆମେ ଇକ୍ୱାଲ ସେଟ୍ ବୋଲି କହେମା? କେତେବେଲେ ଆମେ ଯୁଡ଼େ ସେଟ୍‌କେ ଇକ୍ୱାଲ ସେଟ୍ ବୋଲି କହେମା? ଦେଖ, two sets are equal, that is A equal to B, if ଯଦି A subset B condition ଲାଗୁଥିବା ଆଉ B subset A condition ଲାଗୁଥିବା। ଦେଖ, ଭଲସେ ବୁଝ ଯେ A subset B condition ବି ଲାଗବା। A subset B ବୋଇଲେ କାଣା? ଯେ A ର ସବୁ ଉପାଦାନ B ଭିତରେ ଥିବେ। ଆଉ ଗୋଟେ କାଣା? B subset A ବି ଲାଗବା, B ର ବି ସବୁ ଉପାଦାନ A ଭିତରେ ଥିବେ। ବୋଇଲେ A ର ବି ସବୁ ଉପାଦାନ B ଭିତରେ ଆଉଥିବେ ଆର୍ B ର ବି ସବୁ ଉପାଦାନ A ଭିତରେ ଆଉଥିବେ, ତାହାକେ ଆମେ କହେମା ଇକ୍ୱାଲ ସେଟ୍ସ ବୋଲି କହେମା। ଦେଖ, ପୁରା ଏଲିମେଣ୍ଟ ମାନେ ସମାନ ହେବେ, ତାର ତ A ର ସବୁ ଏଲିମେଣ୍ଟ B ଭିତରେ ରହୁଥିବେ ଆର୍ B ର ସବୁ ଏଲିମେଣ୍ଟ A ଭିତରେ ରହୁଥିବେ, ତାହାକେ ଆମେ ଇକ୍ୱାଲ ସେଟ୍ସ ବୋଲି କହେମା। ବୁଝିହେଲା? ଗୁଟେ ଏକ୍ଜାମ୍ପଲ୍ ଦେଇକିରି ବୁଝମା। ଦେଖ ପିଲେ, ଦେଖ, A set equal to 1 2 3 ଦେଲା, B set equal to 1 3 2 ଦେଲା। ଦେଖ, ଇନେ ବି ଦେଖ ତିନ୍ହି ଏଲିମେଣ୍ଟ ସମାନଟା ଅଛେ, ଇନେ ବି ତିନ୍ହି ଏଲିମେଣ୍ଟ ସମାନଟା ଅଛେ, ପୁରା ଏଲିମେଣ୍ଟ ମାନେ ସମାନ ଅଛନ୍। ତେଣୁ ଇ ଦୁହି ସେଟ୍ କାଣା ହେଇଯିବା? ଇ ଦୁହି ସେଟ୍ ଇକ୍ୱାଲ ସେଟ୍ ହେଇଯିବା। ଓକେ, ତ ଏଲିମେଣ୍ଟ ମାନେ ପୁରା ସମାନ ଥିବାର କଥା ଦୁହି ଜଣଙ୍କର, ପୁରା ସମାନ, ତାକର ନମ୍ବର ଅଫ୍ ଏଲିମେଣ୍ଟ ବି ସମାନ ହଉଥିବାର, ସେ ଏଲିମେଣ୍ଟ ମାନେ ବି ସମାନ ହଉଥିବାର କଥା। ଏନ୍ତା ନୁହେଁ ସେ କି A ସେଟ୍‌ରେ ମନେକର 1 2 3 ଦେଇଦେଲା, ଆର୍ B ସେଟ୍‌ରେ ମନେକର ABC ଦେଇଦେଲା। ତ ଇନେ ତ ଦୁହି ସେଟ୍‌ର ତ ଏଲିମେଣ୍ଟ ସଂଖ୍ୟା ସମାନ ହେଲା, ତାର ତ ଏଟା ଦୁହି ସେଟ୍ ଇକ୍ୱାଲ ହେବା କେଁ? ଏଲିମେଣ୍ଟ ସଂଖ୍ୟା ଖାଲି ସମାନ ହେଲେ ଇକ୍ୱାଲ ହେବା? ନାଇଁ ହୁଏ। ଏଲିମେଣ୍ଟ ସଂଖ୍ୟା ଖାଲି ସମାନ ହେଲେ ଇକ୍ୱାଲ ନାଇଁ ହୁଏ। ଦୁହି ସେଟ୍‌ର ଏଲିମେଣ୍ଟ ସଂଖ୍ୟା ସମାନ ହଉଥିବା ଆଉ ଦୁହି ସେଟ୍‌ର ଏଲିମେଣ୍ଟ ମାନେ ବି ସମାନ ସମାନଟା ଥିବାର କଥା। ଓକେ, ତ ଏଲିମେଣ୍ଟସ୍ ମାନେ ଦୁହି ସେଟ୍‌ରେ ସେମ୍ ଜିନିଷ ଥିଲେ, ସେମ୍ ଏଲିମେଣ୍ଟ ଥିଲେ, ତାହାକେ ଆମେ ଇକ୍ୱାଲ ସେଟ୍ ବୋଲି କହେମା। ତ A equal to B ହେବା। ଓକେ, ତ କେନ୍ କେସ୍‌ରେ? ଯଦି A ର ସବୁ ଉପାଦାନ ଦେଖ 1 2 3, B ସେଟ୍‌ରେ ବି ଅଛନ୍, 1 3 2ରେ ଅଛନ୍, B ର ବି ସବୁ ଉପାଦାନ A ସେଟ୍‌ରେ ଅଛନ୍, ତ A subset B condition B satisfy ହେଲା, ଆର୍ B subset A condition B satisfy ହେଲା। ତ ସେଥିର୍ ଲାଗି କାଣା ହେଇଗଲା? ଇଟା ହେଇଗଲା ଆମର କାଣା? A equals to B। କାଣା ହେଲା? A equals to B। ତ ବୁଝିହେଲା କେତେବେଲେ ଯୁଡ଼େ ସେଟ୍‌କେ ଇକ୍ୱାଲ ସେଟ୍ ବୋଲି କହେମା? ଯେତେବେଲେ A ର ସବୁ ଉପାଦାନ B ଭିତରେ ଥିବେ, A subset B, ଆର୍ B ର ସବୁ ଉପାଦାନ ବି A ସେଟ୍‌ରେ ଥିବେ, B subset A। ଦୁଇ ଜଣଙ୍କର ଏଲିମେଣ୍ଟସ୍ ମାନେ ସମାନଟା ଥିବେ, ନମ୍ବର ଅଫ୍ ଏଲିମେଣ୍ଟ ସମାନ ଥିବା, ଏଲିମେଣ୍ଟସ୍ ମାନେ ବି ସମାନ ଥିବେ। ସେ କେସ୍‌ରେ ଏଟା ହେଇପାରବା, A equal to B ହେବା। ବୁଝିହେଲା? ତାରପରେ ଆଉ ଗୁଟେ ଏକ୍ଜାମ୍ପଲ୍ ଦେଖ, A ସେଟ୍‌ରେ 1, 2, 3, 4 ରହେଲା, B ସେଟ୍‌ରେ 4, 5, 6 ରହେଲା। ଦେଖ, ଏନେ ପିଲେ ଅଲଗା ଅଲଗା ଏଲିମେଣ୍ଟସ୍ ମାନେ ଅଛେ। ଦେଖ, ଅଲଗା ଅଲଗା ଏଲିମେଣ୍ଟସ୍ ମାନେ ଅଛେ, ଏଲିମେଣ୍ଟସ୍ ମାନେ ହିଁ ଅଲଗା ଅଲଗା ଅଛନ୍। ତ ଏଟା A does not equal to B। A set B set ସମାନ ନାଇଁ ହେବେ ନା, କାରଣ ଏଲିମେଣ୍ଟସ୍ ମାନେ ବି, ନମ୍ବର ଅଫ୍ ଏଲିମେଣ୍ଟସ୍ ବି ଅଲଗା ଅଲଗା ଅଛେ, ଆଉ ଏଲିମେଣ୍ଟ ମାନେ ବି ଅଲଗା ଅଲଗା ଅଛନ୍। ତ two sets are not equal. Okay, ଆଉ ଗୁଟେ ଏକ୍ଜାମ୍ପଲ୍ ନେମା, ଅନଇକ୍ୱାଲ୍ ସେଟ୍ସ କାଣା? ଦେଖ, A set equal to AB ଦେଇଛେ, B set equal to CD ଦେଇଛେ। ଇଟା ବି ଦେଖ, ଇନେ ଦେଖ, ନମ୍ବର ଅଫ୍ ଏଲିମେଣ୍ଟ ଦୁଇ ଜଣଙ୍କର 2 2 ଅଛେ। ନମ୍ବର ଅଫ୍ ଏଲିମେଣ୍ଟସରେ ଆମର କିଛି ଲେନଦେନ ନାଇଁନ। ଆମର କାଏଁଥିରେ ଅଛେ ଯେ ଏଲିମେଣ୍ଟସ୍ ମାନେ ସମାନ ହେଇଥିବାର କଥା। ଏଲିମେଣ୍ଟସ୍ କେନ୍ ଜାଗାରେ ସମାନ ହେବା? ଦେଖ, ଇନେ AB ଅଛେ, ଇନେ CD ଅଛେ, ଅଲଗା ଅଲଗା ଏଲିମେଣ୍ଟ ଆଇଲାନ। So two sets are unequal ହେଇଗଲା, ଅନଇକ୍ୱାଲ୍ ସେଟ୍ସ ହେଲା। ଇନେ A subset B condition satisfy ହେଇପାରବା? A ର ସବୁ ଉପାଦାନ B ଭିତରେ ଅଛନ୍? ନାଇଁନ। କି B subset A ର ବି କଣ୍ଡିସନ୍ ସାଟିସ୍ଫାଇ ହେଇପାରବା? B ର ସବୁ ଉପାଦାନ A ରେ ଅଛନ୍? ନାଇଁନ। ଇଟା ବି ନୁହେଁ ସେ। ସୋ ଇ ଦୁଇଟା ନାଇଁ ହେଇପାରେ। ତ ସୋ କାଣା, two sets are unequal sets ହେବେ। କାଣା ହେବେ? ଅନଇକ୍ୱାଲ୍ ସେଟ୍ସ ହେବେ। ତ ପିଲେ, ବୁଝିହେଲା? ଇକ୍ୱାଲ୍ ସେଟ୍ ଲାଗି କାଣା, ଦୁହି ସେଟ୍‌ର କାଣା ଏଲିମେଣ୍ଟ ସମାନଟା ଥିବାର କଥା। A ର ବି ଏଲିମେଣ୍ଟ ସବୁ B ଭିତରେ ରହୁଥିବାର କଥା, A subset B ବି ହଉଥିବାର କଥା, ଆର୍ B ର ବି ଏଲିମେଣ୍ଟ ସବୁ A ରେ ରହୁଥିବାର କଥା, that is B subset A ହଉଥିବାର କଥା। ତାରପରେ ଯାଇକିରି ଦୁଇ ସେଟ୍‌ର ଏଲିମେଣ୍ଟ ସମାନ ହେଲେ two sets are said to be equal. ସେନେ କାଣା ହେବା? ଦୁଇ ସେଟ୍ ଇକ୍ୱାଲ୍ ହେଇପାରବେ। ଓକେ, ଆର୍ ନମ୍ବର ଅଫ୍ ଏଲିମେଣ୍ଟସ୍ ବି ଅବଭିୟସଲି ଇକ୍ୱାଲ୍ ହେବା। ବୁଝିହେଲା? ଆର୍ ଯଦି ନାଇଁ ହଉଥିବା, ଇକ୍ୱାଲ୍ ଏଲିମେଣ୍ଟସ୍ ନାଇଁ ଥିବେ, ତ ଅନଇକ୍ୱାଲ୍ ସେଟ୍ସ ହେବେ। A subset B satisfy ନାଇଁ ହୁଏ, B subset A satisfy ନାଇଁ ହୁଏ। ଓକେ, ତାହାକେ ଅନଇକ୍ୱାଲ୍ ସେଟ୍ ବୋଲି କହେମା। ତାରପରେ ନେକ୍ସଟ ପଢ଼ମା ପିଲେ ଆମେ ୟୁନିଭର୍ସାଲ୍ ସେଟ୍। ୟୁନିଭର୍ସାଲ୍ ସେଟ୍ ବୋଇଲେ କାଣା ରେ ପିଲେ? ୟୁନିଭର୍ସାଲ୍ ସେଟ୍‌କେ ବ୍ୟାପକ ସେଟ୍ ବୋଲସନ୍। କାଣା ବୋଲସନ୍? ବ୍ୟାପକ ସେଟ୍ ବୋଲସନ୍। ଗୁଟେ ସେଟ୍‌କେ କେତେବେଲେ ୟୁନିଭର୍ସାଲ୍ ସେଟ୍ ବୋଲମା? A set containing all objects under consideration. ଆମେ ଯେନ୍ ସେଟ୍‌ରେ ସବୁ ଏଲିମେଣ୍ଟସ୍ ମାନେ ରହିପାରବେ, ତାହାକେ ଗୁଟେ ୟୁନିଭର୍ସାଲ୍ ସେଟ୍ ବା ବ୍ୟାପକ ସେଟ୍ ବୋଲି କହେମା। ୟୁନିଭର୍ସାଲ୍ ସେଟ୍‌କେ ଆଇଦର E ବୋଲି ଲେଖଲେ ବି ଚଲସି, U ଲେଖଲେ ବି ଚଲସି। U ବି ଲେଖିପାରମା, E ବି ଲେଖିପାରମା। କାହାକେ U, E ଲେଖମା? U ଲେଖଲେ ବି ଚଲବା, E ଲେଖଲେ ବି ଚଲବା ୟୁନିଭର୍ସାଲ୍ ସେଟ୍‌କେ। ତ ପିଲେ, ଆମେ ସବୁବେଲେ ୟୁନିଭର୍ସାଲ୍ ସେଟ୍‌କେ ଆମେ ପ୍ରାୟ ରିଏଲ୍ ନମ୍ବର ନେମା। କାଣା ନେମା? ଯଦି ଆମେ ରିଏଲ୍ ନମ୍ବର ସେଟ୍ କଥା ବିଚାର କର୍ମା, ରିଏଲ୍ ନମ୍ବର ସେଟ୍ କଥା ବିଚାର କର୍ମା, ତ ରିଏଲ୍ ନମ୍ବର ହେଇଯିବା ଆମର ୟୁନିଭର୍ସାଲ୍ ସେଟ୍। କାଣା ହେଇଯିବା ଆମର ୟୁନିଭର୍ସାଲ୍ ସେଟ୍? ରିଏଲ୍ ନମ୍ବର ଗୁଟେ ୟୁନିଭର୍ସାଲ୍ ସେଟ୍ ହେବା। ଆମେ ଜାନିଛୁ ରିଏଲ୍ ନମ୍ବରରେ କାଣା କାଣା ଆଇସନ୍, ରିଏଲ୍ ନମ୍ବର ଭିତରେ କାଣା କାଣା ଆଇସନ୍? ରିଏଲ୍ ନମ୍ବର ଭିତରେ ଯାଏସନ୍ ଆମର କାଣା? ରେସନାଲ୍, ଇରେସନାଲ୍ ଯାଏସନ୍, ହଁ କି ନି? ରେସନାଲ୍ ବି ଯାଏସି, ଇରେସନାଲ୍ ବି ଯାଏସି। ଓକେ ପିଲେ, ଇଟାକେ ୟୁନିଭର୍ସାଲ୍ ସେଟ୍ ବୋଲି କହେମା, ରିଏଲ୍ ନମ୍ବରକେ ୟୁନିଭର୍ସାଲ୍ ସେଟ୍ ବୋଲି କହେମା। ଆଉ ଗୁଟେ ଆମେ ପଢ଼ିଥିଲା, ଯଦି ଗୁଟେ ସେଟ୍ A ହୁଏ ଆର୍ ତାର୍ ୟୁନିଭର୍ସାଲ୍ ସେଟ୍ U ହୁଏ, ତେବେ ଆମେ ସେ ସେଟ୍‌ର କମ୍ପ୍ଲିମେଣ୍ଟାରୀ ବା ଆମେ କାଁ ବୋଲି କହେମା? ପରିପୂରକ set, complement of the set କାଢ଼ସୁଁ, A ଡ୍ୟାସ୍ କାଢ଼ସୁଁ। A dash formula କାଣା ପଢ଼ିଥିଲା? ଯେ ଆମେ ସେ ୟୁନିଭର୍ସାଲ୍ ସେଟ୍‌ରୁ ସେ ସେଟ୍‌କେ ସବଷ୍ଟ୍ରାକ୍ଟ କରିଦେମା ବେଲେ କାଣା ବାହାରବା? That is ଆମର୍ କମ୍ପ୍ଲିମେଣ୍ଟ ଅଫ୍ the set ବା ଆମେ କହିପାରମା ଏ ସେଟ୍‌ର ପରିପୂରକ ବୋଲି କହେମା। A ଡ୍ୟାସ୍ ବାହାରବା। କାଣା ବାହାରବା? A ଡ୍ୟାସ୍ ବାହାରବା, ପରିପୂରକ ସେଟ୍ ବା କମ୍ପ୍ଲିମେଣ୍ଟ ସେଟ୍ ବାହାରବା। A dash equal to universal set minus A set. Minus ବେଲେ ଡିଫରେନ୍ସ ଆମେ ଜାନିଛୁ। ଓକେ, ବୁଝିହେଲା? U ଟା ହେଲା ତୁମର କାଣା? ୟୁନିଭର୍ସାଲ୍ ସେଟ୍, ବ୍ୟାପକ ସେଟ୍। A ସେଟ୍‌ଟା ଗୁଟେ ସେଟ୍ ହେ, A ଡ୍ୟାସ୍‌ଟା ହଉଛେ ତାର କମ୍ପ୍ଲିମେଣ୍ଟ ବା ପରିପୂରକ ସେଟ୍। ଓକେ, ତ ଭେନ୍ ଡାଇଗ୍ରାମରେ ବି ଇଟା ବୁଝିଥିଲା ଯେ ସବୁବେଲେ ବ୍ୟାପକ ଆମେ ଗୁଟେ ସେଟ୍ ନେଇଯିମା। କାଣା? A ସେଟ୍‌ଟେ ନେଇଗଲି ମୁଇଁ। ମୁଇଁ ଗୁଟେ କାଁ କଲି? ମୁଇଁ A ସେଟ୍‌ଟେ ନେଇଗଲି। ତାର ଆମର ୟୁନିଭର୍ସାଲ୍ ସେଟ୍‌ଟା କାଣା ବା ବ୍ୟାପକ ସେଟ୍‌ଟା କାଣା? U। ତ U ରୁ A କେ ସବଷ୍ଟ୍ରାକ୍ଟ କରିଦେଲେ ବାକି ଯେନ୍ ଟିକର ରହେଲା, ଏଟା କାଣା ରେ? ଏଟା ହଉଛେ ସେ ପରିପୂରକ set, complement of the set. ଏଟା କାଁ ବୋଲି କହେମା? A ଡ୍ୟାସ୍। କାଁ ବୋଲି କହେମା? A ଡ୍ୟାସ୍ ବୋଲି କହେମା। ଓକେ, ତ ନେକ୍ସଟ ଆମେ ଦେଖ କ୍ୱେଶ୍ଚିନ୍ କିଛିଟା କର୍ମା। Question number 1, which of the following is not a universal set for all even number? Even number ମାନକର୍ ଲାଗି, ଇଭିନ୍ ନମ୍ବର କାଣା? ଇଭିନ୍ ନମ୍ବର ହେଲା 2, 4, 6, 8, ଏଟା ସବୁ ଇଭିନ୍ ନମ୍ବର ଗୁଡ଼ାକ। 0 ରୁ ଆରମ୍ଭ ହେସି, 0 ବି ହେସି। ତ ଇ ଇଭିନ୍ ନମ୍ବର ମାନକର୍ ଲାଗି, ହଁ କି ନି, କେନ୍ଟା ଗୁଟେ ୟୁନିଭର୍ସାଲ୍ ସେଟ୍ ନାଇଁ ହୁଏ ବୋଲଛି। ତ ଦେଖ, Z ଟା କାଣା? ଇଣ୍ଟିଜର୍ସ। ଇଣ୍ଟିଜର୍ସରେ ଆମର ଇଭିନ୍ ନମ୍ବର ସବୁ ଆଇବେ। ଓକେ, ରିଏଲ୍ ନମ୍ବର, ରିଏଲ୍ ନମ୍ବର ବି ଆମର ଇଭିନ୍ ନମ୍ବର ମାନେ ସବୁ ଆଇବେ, ରିଏଲ୍ ନମ୍ବର ବି ଆସିପାରବେ। ନେଚୁରାଲ୍ ନମ୍ବରରେ ପିଲେ, ନେଚୁରାଲ୍ ନମ୍ବରରେ ଇଭିନ୍ ନମ୍ବର ମାନେ ସବୁ ଆଇବେ କି କାଣା? ଦେଖ, ନେଚୁରାଲ୍ ନମ୍ବରରେ, ଆମ ନେଚୁରାଲ୍ ନମ୍ବରରେ କାଣା ରହିସି? ନେଚୁରାଲ୍ ନମ୍ବରରେ ସବୁବେଲେ 1 ରୁ ଆଗକେ ରହିସି, 1, 2, 3, 4 ରହିସି। ତ ଇନେ ଆମର ଇଭିନ୍ ନମ୍ବର ମାନେ ଆସବେ, କିନ୍ତୁ ନେଗେଟିଭ୍ ବାଲା ଇଭିନ୍ ନମ୍ବରରେ ନାଇଁ ଆସିପାରନ୍। ଆମେ ଜାନିଛୁଁ ଇଭିନ୍ ନମ୍ବର ପଜିଟିଭ୍ ହେଇପାରବେ, ନେଗେଟିଭ୍ ବି ହେଇପାରବେ। ତ ଖାଲି ପଜିଟିଭ୍ ଇଭିନ୍ ନମ୍ବର ମାନେ ଆସିଯିବେ ନେଚୁରାଲ୍ ନମ୍ବରରେ, ନେଗେଟିଭ୍ ଇଭିନ୍ ନମ୍ବର ମାନେ ନାଇଁ ଆସିପାରନ୍। ହଁ କି ନାଇଁ? ଆଉ ଗୋଟେ ଜିନିଷ, ଜିରୋ ବି ନାଇଁ ଆସିପାରେ, ଜିରୋ ବି ନାଇଁ ଆସିପାରେ। ଜିରୋ ବି ତ ଇନକ୍ଲୁଡ ନାଇଁନ। ନେଚୁରାଲ ନମ୍ବର ଆମର ଜିରୋ ଇନକ୍ଲୁଡ ନାଇଁନ, କିନ୍ତୁ ଜିରୋ ଗୋଟେ ଇଭିନ୍ ନମ୍ବର ଆଏ। ସୋ କାଣା, ନେଚୁରାଲ ନମ୍ବରଟା ପିଲେ ୟୁନିଭର୍ସାଲ ସେଟ୍ ନାଇଁ ହେଇପାରେ। କାର୍ ଲାଗି ନେଚୁରାଲ ନମ୍ବର ୟୁନିଭର୍ସାଲ ସେଟ୍ ନାଇଁ ହେଇପାରେ? ଆମର ଇଭିନ୍ ନମ୍ବର ମାନଙ୍କର ଲାଗି ନେଚୁରାଲ ନମ୍ବର ୟୁନିଭର୍ସାଲ ସେଟ୍ ନାଇଁ ହେଇପାରେ। ଓକେ, ତ D ତ ହେଇପାରବା, D ଭିତରେ ଆମର ଇଭିନ୍ ନମ୍ବର ମାନେ ଆସିପାରୁଛନ୍, ହଁ କି ନାଇଁ? ସୋ ଆନ୍ସର ହେଇଯିବା ଅପସନ୍ ନମ୍ବର C। ତାପରେ ଦେଖ, a set is not universal set of itself. ସବୁବେଲେ ମନେ ରଖିଥ, ଗୁଟେ ସେଟ୍ କେଭେ ବି ନିଜର ୟୁନିଭର୍ସାଲ ସେଟ୍ ନାଇଁ ହେଇପାରେ। କୌଣସି ସେଟ୍ ନିଜର ୟୁନିଭର୍ସାଲ ସେଟ୍ କେଭେ ବି ନାଇଁ ହେଇପାରେ। ସବୁବେଲେ ୟୁନିଭର୍ସାଲ ସେଟ୍ରେ ସେ ସେଟ୍ରୁ ଅଧିକା ଏଲିମେଣ୍ଟ ଥିବାର କଥା। ଓକେ, ତାପରେ ଦେଖ, କ୍ୱେଶ୍ଚିନ୍ ନମ୍ବର 2 କାଁ ବୋଲଛେ? The collection of intelligent students in a class is dash. ଖାଲି ଇଣ୍ଟେଲିଜେଣ୍ଟ ଷ୍ଟୁଡେଣ୍ଟ ମାନଙ୍କୁ ନେଇକରି ଯେନ୍ ସେଟ୍ଟା ତିଆରି ହେବା, ତାହାକେ ଆମେ କାଁ ବୋଲି କହେମା? ନଲ୍ ସେଟ୍ ବୋଲମା? ନାଇଁ, ନଲ୍ ସେଟ୍ ବୋଲେ ତ, ନଲ୍ ସେଟ୍ ଆମେ ଜାଣିଛୁ, ନଲ୍ ସେଟ୍ ବୋଲେ ଖାଇ ସେଟ୍, ସେଥିରେ କୌଣସି ଏଲିମେଣ୍ଟ ନାଇଁ ଥାନ୍। ଆମେ ଜାଣିଛୁ କ୍ଲାସ୍ରେ ଇଣ୍ଟେଲିଜେଣ୍ଟ ଷ୍ଟୁଡେଣ୍ଟ ମାନେ ବନେ ଗୁଡ଼ା ଦଉଥିବେ ଯେନ୍ତା କଲେ ବି, ତ ନଲ୍ ସେଟ୍ ନାଇଁ ହେଇପାରେ। ସିଙ୍ଗଲେଟନ୍, ଗୁଟେ ନ ଖାଲି ତ ପିଲେ ଏଲିମେଣ୍ଟ ନାଇଁ ଥା। ଆମେ ଜାଣିଛୁ ସିଙ୍ଗଲେଟନ୍ ସେଟ୍ ବୋଲେ ଗୁଟେ ନ ଏଲିମେଣ୍ଟ ଥିସନ୍। ସିଙ୍ଗଲେଟନ୍ ସେଟ୍ ବୋଲେ ତ ଗୁଟେ ନ ଇଣ୍ଟେଲିଜେଣ୍ଟ ଷ୍ଟୁଡେଣ୍ଟ ନାଇଁ ଥା କ୍ଲାସ୍ରେ, ଏଇଟା ବି ଭୁଲ ହେବା। ଓକେ, A B ନାଇଁ ହେଇପାରେ ଦୁଇଟା ଅପସନ୍। ଫାଇନାଇଟ୍ ସେଟ୍, କିଛିଟା ଫାଇନାଇଟ୍ ନମ୍ବର ଅଫ୍ ଷ୍ଟୁଡେଣ୍ଟସ୍ ରହିବେ, intelligent students. Okay, finite number of student ରହିବେ, କହି ନାଇଁ ହୁଏ, ଅଧିକା ବି ଷ୍ଟୁଡେଣ୍ଟ ହେଇପାରବେ ସେ କ୍ଲାସ୍ର intelligent students, IQ level check କରାଇ ପଡ଼ବା। ତ ଇନେ ମେନଲି ଆପ୍ରୋପ୍ରିଏଟ୍ ଆନ୍ସର ହେବା not well define. ଆମେ ଭଲସେ କହି ନାଇଁ ପାରୁଁ କାହାକେ ଇଣ୍ଟେଲିଜେଣ୍ଟ, କାହାକେ ଇଣ୍ଟେଲିଜେଣ୍ଟ ନୁହେସେ। ଓକେ, ତ ଆନ୍ସର ହେବା ଅପସନ୍ ନମ୍ବର D। ପିଲେ ଦେଖ, ତାରପରେ କ୍ୱେଶ୍ଚିନ୍ ନମ୍ବର 3, ଗୁଟେ ସେଟ୍ ଦେଇଛେ x equal to 8 to the power n minus 7n minus 1, ଯେନେ କି n ର ଭ୍ୟାଲୁଟା ଆମେ କାଣା ନେମା? n ର ଭ୍ୟାଲୁଟା ଆମେ ନେଚୁରାଲ ନମ୍ବରରୁ ନେମା। ନେଚୁରାଲ ନମ୍ବର ଜାଣିଛୁ, 1, 2, 3, 4 ଗଣନ ସଂଖ୍ୟା। ତ ହେଥିରୁ ଆମେ n value ନେଇ ପକାମା, କେତେ ଆଏବା? ଗୁଟେ ସେଟ୍ ଆଏବା। ତ କେତେ ହେବା ଦେଖ, ପକାଲା, n ଜାଗାରେ 1 ପକାଲେ କେତେ ହେବା? n ଜାଗାରେ 1 ପକାଲେ 8 ଟୁ the power 1, 8 ହେବା। ଦେଖ, n ଜାଗାରେ 8 ପକାମା, 8 ଟୁ the power 1, 8 ହେବା, ମାଇନସ୍ 7 ଏକେ 7, ମାଇନସ୍ 1, 8, ମାଇନସ୍ 8 ବୋଲେ 8 8 ବୋଲେ କେତେ ହେଲା? 0 ହେଲା, ପହଲା ଏଲିମେଣ୍ଟ 0 ବାହାରଲା। ଯେତେବେଲେ n ଜାଗାରେ କେତେ ପକାମା? 2 ପକାମା ବେଲେ କାଣା ହେବା? 8 ଟୁ the power 2 ବେଲେ 8 ଅଷ୍ଟା 64, ହଁ କି ନାଇଁ? 64 ମାଇନସ୍ 7 ଦୁଣେ 14, ମାଇନସ୍ 14, ମାଇନସ୍ 1, ମାଇନସ୍ 15, 64ରୁ 15 ଗଲେ 49, 49 ହେଇଗଲା। ତ 0, 49, n ଜାଗାରେ 3 ପକାଲେ 490 ଆସୁଛେ। ଏଟା ସେଟ୍ ଲେଖିଦେଲା। ଆର ସେଟ୍ କି କାଣା? Y set equal to 49 into n minus 1। ଇ ସେଟ୍ରେ ବି ହେନ୍ତା n ର ଭ୍ୟାଲୁ 1, 2, 3, 4 ପକାଦେଲେ ଗଲା, 0, 49, 98, ଏମିତି ଗୋଟେ ସେଟ୍ ବାହାରଲା। ଇ ଦୁହି ସେଟ୍ କେ ନିହା କର ବର୍ତ୍ତମାନ। କେନ୍ କଣ୍ଡିସନ୍ ସାଟିସ୍ଫାଏ ହଉଛେ ଦେଖ, 0, 49, 490, 0, 49, 98, 117 ବେଲେ ଦେଖ, ଇତାର ଏଲିମେଣ୍ଟସ୍ ମାନେ ଇ ସେଟ୍ ଭିତରେ ଅଛନ୍। ଦେଖ, ପୁରା ସମାନ ନାଇଁନ, X ର ଏଲିମେଣ୍ଟ ମାନେ Y set ଭିତରେ ଅଛନ୍। ଦେଖ ବୋଲେ 98 ଏଲିମେଣ୍ଟ Y ରେ ଖାଲି ଅଛେ, X ରେ ନାଇଁନ, କିନ୍ତୁ X ର ସବୁ ଉପାଦାନ Y ଭିତରେ ଅଛନ୍। ସୋ ଇନେ କାଣା ହେଇଯିବା? X is a subset of Y ହେଇଯିବା। କାଣା ହେଇଯିବା? X is a subset of Y ହେଇଯିବା। ତ ଆନ୍ସର ହେଇଯିବା ଅପସନ୍ ନମ୍ବର A। X ର ସବୁ ଉପାଦାନ Y ଭିତରେ ଅଛନ୍, ତ X is a subset of Y ହେବା। ଓକେ, କିନ୍ତୁ Y ର ସବୁ ଉପାଦାନ X ରେ ନାଇଁନ, Y ଭିତରେ ଏକ୍ସଟ୍ରା କିଛି ଏଲିମେଣ୍ଟସ୍ ବି ଅଛନ୍। ଓକେ, ସୋ ଆନ୍ସର ହେଇଯିବା ଅପସନ୍ ନମ୍ବର A। ନାଇଲେ ତ ସମାନ ହେଇଥିଲେ ଅପସନ୍ C ହେଇଯାଇଥିତା, ଅପସନ୍ C ନାଇଁ ହେଇପାରେ, ସମାନ ନାଇଁନ, ଆରଟା ବି ନାଇଁ ସେ। ଓକେ, ତ ନନ୍ ବି ନାଇଁ ହେଇପାରେ ଆନ୍ସର। ତ ଆନ୍ସର ହେଇଗଲା ଅପସନ୍ ନମ୍ବର A। କାଣା ହେଇଗଲା? Option number A। ତ ପିଲେ, ଇଟା ଥିଲା ଆଜି ଆମର ପାୱାର ସେଟ୍ କାଣା ଯେ ଡିସ୍କସନ୍ କଲା, ଇକ୍ୱାଲ୍ ସେଟ୍ସ କାଣା, ୟୁନିଭର୍ସାଲ ସେଟ୍ କାଣା ଡିସ୍କସନ୍ କଲା। ଯଦି ଆପଣମାନଙ୍କୁ ଆମର ଇ ଭିଡ଼ିଓ ଭଲ ଲାଗିଥିବା, ଆପଣମାନଙ୍କର ନିହାତି ହେଲ୍ପଫୁଲ୍ ହେଇଥିବା, ତେବେ ଆମର ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିବେ, ତଦ୍ୱାରା କେନ୍ତା ଏଜୁକେସନାଲ୍ ଭିଡ଼ିଓ ଗୁଡ଼ାକ ଆପଣମାନେ ଗୁଟେ ପରେ ଗୁଟେ ଦେଖିପାରବେ, ପଢ଼ିପାରବେ। ଓକେ, ତ ଭିଡ଼ିଓକେ ବହୁତ ମାତ୍ରାରେ ଲାଇକ୍ କରବେ, ସାଙ୍ଗମାନଙ୍କ ସହିତ ସେୟାର କରବେ। ତ ଦେଖାମା ନେକ୍ସଟ ଭିଡ଼ିଓରେ ପିଲେ। ଜୟ ଜଗନ୍ନାଥ ପିଲାମାନେ।